ହ୍ୟାଲୋ ଏଭ୍ରିୱାନ୍, ଇଥିର୍ ଆଘର୍ କ୍ଲାସ୍ରେ ଆମେ ପଢ଼ିଥିଲା ଯେ ଆମର୍ ଆର୍ଥରେ ଲାଇଫ୍ କେନ୍ଥେ ତିଆର୍ ହେଇଛେ, ଆମର୍ ଆର୍ଥରେ ଜୀବନ୍ କେନ୍ଥେ ତିଆର୍ ହେଇଛେ, ତାର୍ ଉପରେ ପଢ଼ିଥିଲା ଆଘର୍ କ୍ଲାସ୍ରେ। ଆଉ ଆମେ ଅଲରେଡ଼ି ପଢ଼ି ସାରିଛୁଁ ଯେ ଆମର୍ ଆର୍ଥରେ ଲାଇଫ୍ ଯେନ୍ ତିଆର୍ ହେଇଛେ, ତାହାର୍ ଲାଗି ଅଲଗା ଅଲଗା ସାଇଣ୍ଟିଷ୍ଟ ମାନେ ବହୁତଟେ ଥିଓରି ଅଲରେଡ଼ି ଦେଇ ସାରିଲେନ। ଆଉ ଯାହା ବି ଥିଓରି ପଢ଼ିଥିଲା, ଯେନ୍ ସାତ ଆଠଟା ଥିଓରି ପଢ଼ିଥିଲା, ସେ ସବୁ ଥିଓରି ଫେଲ୍ ହେଇଥିଲା। ଆଉ ସେ ସବୁ ଥିଓରି ଫେଲ୍ ହେବାର୍ ପଛେ ଓନ୍ଲି ଗୁଟେ ରିଜନ୍ ଥିଲା, ଆଉ ସେ ରିଜନ୍ ହେଲା ହୋ ଲେକ୍ ଅଫ୍ ସାଇଣ୍ଟିଫିକ୍ ପ୍ରୁଫ୍। ସେ ସବୁ ଥିଓରିର କିଛି ବି ସାଇଣ୍ଟିଫିକ୍ ପ୍ରୁଫ୍ ନାଇଁ ଥି, ସେଥିର୍ ଲାଗି ଆମେ ସେ ସବୁ ଥିଓରିକେ ଫେଲ୍ କରିଥିଲା। ବଟ୍ ସେ ସବୁ ଥିଓରିକେ ଛାଡ଼ି କରି ଛୁଆ ଆଉ ଗୁଟେ ଥିଓରି ଅଛେ, ଯାହାକି ଆମେ କହେସୁଁ ମଡର୍ନ ଥିଓରି ବା ଓପରିନ୍ ହେଲଡେନ୍ ଥିଓରି। ଇ ଥିଓରିର ପ୍ରୁଫ୍ ଅଛେ, ଇ ଥିଓରିର ପ୍ରୁଫ୍ ଅଛେ ଯେ ଆମର୍ ଆର୍ଥରେ ଲାଇଫ୍ କେନ୍ଥେ ତିଆର୍ ହେଇଥିଲା ଷ୍ଟେଜ୍ ବାଇ ଷ୍ଟେଜ୍। ତାର୍ ପ୍ରୁଫ୍କେ ତ ପଛେ ପଢ଼ମା। ଆଉ ଇ ଥିଓରିର ଯେହେତୁ ପ୍ରୁଫ୍ ଅଛେ ହୋ, ସେଥିର୍ ଲାଗି ଆମେ ବିଲିଭ୍ କରସୁଁ ଯେ ଆମର୍ ଆର୍ଥରେ ଲାଇଫ୍ଟା ମଡର୍ନ ଥିଓରି ବା ଓପରିନ୍ ହେଲଡେନ୍ ଥିଓରି ହିସାବେ ହିଁ ତିଆର୍ ହେଇଥିଲା। ବେଲେ ଷ୍ଟାର୍ଟ କର୍ମା ଆମେ modern theory or Oparin Haldane theory। ସବୁଥିରୁ ପହଲାର ପଏଣ୍ଟ ସୋର୍ ରଖବ ଛୁଆ, ଇ ମଡର୍ନ ଥିଓରିକେ ଆମେ କେମିକାଲ ଥିଓରି ବା ବାୟୋକେମିକାଲ ଥିଓରି ବୋଲିକରି ବି କହେସୁଁ। ଇତେ କେମିକାଲ ଥିଓରି କାଁ କରି କହେସୁଁ, ଆମେ ଚାପ୍ଟରରେ ଆଗକେ ବୁଝମା। ଆଉ ଇ ମଡର୍ନ ଥିଓରିକେ ଆମେ ନେଚୁରାଲିଷ୍ଟିକ୍ ଥିଓରି ବୋଲିକରି ବି କହେସୁଁ। ନେଚୁରାଲିଷ୍ଟିକ୍ ଥିଓରି କାଁ କରି କହେସୁଁ, ଇଟା ବି ଚାପ୍ଟରରେ ଆଗକେ ବୁଝମା। କ୍ଲିୟର ହେଲ? ନେକ୍ସଟ ଦେଖମା, ଇ ଯେନ୍ ମଡର୍ନ ଥିଓରି ଅଛେ, ଇ ମଡର୍ନ ଥିଓରିକେ ପସ୍ଚୁଲେଟ୍ କିଏ କିଏ କରିଥିଲେ, ଇ ମଡର୍ନ ଥିଓରିକେ କିଏ କିଏ ଦେଇଥିଲେ, କିଏ କିଏ ସେ ସାଇଣ୍ଟିଷ୍ଟ ଆନ୍ ଯେନ୍ ମାନେ କହିଥିଲେ ଯେ ମଡର୍ନ ଥିଓରି ହିସାବେ ହିଁ ଇ ଦୁନିଆନୁ ଲାଇଫ୍ ତିଆର୍ ଅଛେ, ତିଆର୍ ହେଇଛେ। ଆଉ ଦେନ୍ ଯେନ୍ ଦୁଇ ଜଣ ସାଇଣ୍ଟିଷ୍ଟ ହୋ ଇ ମଡର୍ନ ଥିଓରିକେ ଦେଇଥିଲେ, ସେ ଦୁହେ ହେଲେ A.I. Oparin and J.B.S. Haldane। A.I. Oparin ଆଉ J.B.S. ହେଲଡେନ୍ କହେଲେ ଯେ ଆମର୍ ଆର୍ଥରେ ବା ପୃଥିବୀରେ ବା ଧରତୀରେ ଯେନ୍ ଲାଇଫ୍ ତିଆର୍ ହେଇଛେ, ସେଟା ତିନିଟା ଷ୍ଟେଜ୍ରେ ତିଆର୍ ହେଇଛେ, ତିନିଟା ଷ୍ଟେଜ୍। ହଁ, ଠିକ୍ ଶୁନଲ, ଆମର୍ ଆର୍ଥରେ ଯେନ୍ ଲାଇଫ୍ ତିଆର୍ ହେଇଛେ, ତିନିଟା ଷ୍ଟେଜ୍ରେ ତିଆର୍ ହେଇଛେ ଛୁଆ, ତିନିଟା ଷ୍ଟେଜ୍ରେ। ସବୁଥିରୁ ପହେଲା ଷ୍ଟେଜ୍ ବା ପହେଲା ଷ୍ଟେପ୍କେ ଆମେ କହେସୁଁ the primitive earth and its atmosphere। ଆଘର୍ ପୃଥିବୀ କେନ୍ତା ଥିଲା। ସେକେଣ୍ଡ ଷ୍ଟେପ୍କେ କହେସୁଁ ହୋ chemical evolution। Just one minute। Chemical evolution। Chemical evolution ବୋଇଲେ କାଣା? ସେ ପ୍ରିମିଟିଭ୍ ଆର୍ଥ ନୁ କେମିକାଲ ମାନେ କେନ୍ଥେ ତିଆର୍ ହେଲା। ଆଉ ଥାର୍ଡ ଷ୍ଟେପ୍କେ ଆମେ କହେସୁଁ ହୋ ବାୟୋଲୋଜିକାଲ ଇଭଲ୍ୟୁସନ୍। ବାୟୋଲୋଜିକାଲ ଇଭଲ୍ୟୁସନ୍ ମାନେ ସେ କେମିକାଲ ମାନଙ୍କର୍ନୁ ଆମର୍ ବାୟୋଲୋଜିକାଲ ଇଭଲ୍ୟୁସନ୍ ବା ଲାଇଫ୍ କେନ୍ଥେ ବାହାରଲା। ବୋଇଲେ ତିନିଟା ଷ୍ଟେଜ୍ କାଣା କାଣା କହ ସବେ ଫଟାଫଟ। Primitive earth and its atmosphere ବା ଆଘର୍ ଆଟମୋସ୍ଫିୟର କେନ୍ତା ଥିଲା ଆଉ ଆର୍ଥ କେନ୍ତା ଥିଲା। Step number 2, chemical evolution, ସେ ଆର୍ଥ ନୁ କେମିକାଲ ମାନେ କେନ୍ଥେ ବାହାରଲା। ଷ୍ଟେପ୍ ନମ୍ବର 3, ବାୟୋଲୋଜିକାଲ ଇଭଲ୍ୟୁସନ୍, ସେ ଯେନ୍ କେମିକାଲ ମାନେ ପ୍ରିମିଟିଭ୍ ବା ପୁରୁଣା ଆର୍ଥ ନୁ ବାହାରିଥିଲା, ସେନୁ ଲାଇଫ୍ କେନ୍ଥେ ତିଆର୍ ହେଲା। ଇ ତିନିଟା ଷ୍ଟେଜ୍ରେ ହିଁ ଆମର୍ ଥିଓରି ସରିଛେ। ବୋଇଲେ ଗୁଟେ ପରେ ଗୁଟେ ଷ୍ଟେପ୍କେ ଷ୍ଟାର୍ଟ କର୍ମା ହୋ। ବେସ୍, ଷ୍ଟାର୍ଟ କର୍ମା ଆମେ ଗୁଟେ ପରେ ଗୁଟେ ଷ୍ଟେପ୍କେ। ଶୁନ, ଆଉ ସବୁଥିରୁ ପହେଲାର୍ ଷ୍ଟେପ୍କେ ଆମେ ଷ୍ଟାର୍ଟ କର୍ମା ହୋ, the primitive earth and its atmosphere, ବା ଆମର୍ ଆଘର୍ ଆର୍ଥ କେନ୍ତା ଥିଲା ଆଉ ତାର୍ ଆଟମୋସ୍ଫିୟର କେନ୍ତା ଥିଲା। ଭଲସେ ଦେଖ ସଭେ, ଭଲସେ, ଭଲସେ ବୁଝ। ଏ ଦେଖ, ଏଟା ହେଲା ଛୁଆ ଆମର୍ ମଡର୍ନ ଆର୍ଥ। ଇହାଦେ ଯେନୁ ରହୁଛୁଁ, ଇଟା ଆମର୍ ସେ ଧରତୀ ମା ଏ ଯେନୁ ଆମେ ଅଛୁଁ। ବଟ୍ ଆମର୍ ଆର୍ଥ ବହୁତ ଦିନ ଆଘରୁ ଏନ୍ତା ନାଇଁ ଥି, ବିଲକୁଲ ବି ଏନ୍ତା ନାଇଁ ଥି। ବହୁତ ଦିନ ଆଘରୁ ଅଲରେଡ଼ି ଯେନ୍ତା ମୁଇଁ ପଢ଼େଇଛେଁ ଯେ ବିଗ୍ ବ୍ୟାଙ୍ଗ ଥିଓରି ହିସାବୁ ଆମର୍ ଆର୍ଥଟା ଗୁଟେ ପାର୍ଟ ଏ ସେ କ୍ଲାଉଡ୍ର। ଦେଖ, ଆର୍ଲି ଷ୍ଟେଜ୍ରେ ବା ଷ୍ଟାର୍ଟିଂ ଟାଇମ୍ରେ, ଯେନ୍ ଟାଇମ୍ରେ ଆର୍ଥ ତିଆର୍ ହେଲା, ସେ ଟାଇମ୍ରେ ଆର୍ଥ ଆମର୍ ଏନ୍ତା ଥିଲା। ଆଉ ପଛେ ଏନ୍ତା ବନଲା। ଷ୍ଟାର୍ଟିଂ ଷ୍ଟେଜ୍ରେ ଆମର୍ ଆର୍ଥ କେନ୍ତା ଥିଲା? ଷ୍ଟାର୍ଟିଂ ଷ୍ଟେଜ୍ରେ the primitive earth is just like a fiery ball। ଆମର୍ ଆର୍ଥଟା ଗୁଟେ ଫାୟାରୀ ବଲ୍ ବାଗିର୍ ଥିଲା, ଗୁଟେ आग का गोला। आग का गोला ବା ଗୁଟେ ବଲ୍କେ ଯଦି ଫାୟାର ଲଗେଇ ନେବ, ଯଦି ଜୁଏ ଜାଲି ନେବ, ଯେନ୍ତା ଦିଶବା, ଆମର୍ ଆର୍ଥ ହେନ୍ତା ହିଁ ଥିଲା ହୋ। ଆମର୍ ଆର୍ଥ ହେନ୍ତା ଥିଲା। ଦେଖ, ଉପରର୍ ଫଟୋକେ ଦେଖ, ଇଥିରେ ଆମର୍ ଆର୍ଥ ଦେଖ କେନ୍ତା ଦିଶଛେ। It was a fiery ball. Next, ଆମର୍ ଆର୍ଥରେ ସେ ଫାୟାରୀ ବଲ୍ ହେବାର୍ ସାଙ୍ଗେ ସାଙ୍ଗେ କେଁ କେଁ କଣ୍ଡିସନ୍ ଥିଲା ଛୁଆ? ଆମର୍ ଆର୍ଥରେ ଯେନ୍ ଆଟମୋସ୍ଫିୟର ଥିଲା, ସେ ଆଟମୋସ୍ଫିୟରଟା ରିଡ୍ୟୁସିଂ ଆଟମୋସ୍ଫିୟର ଥିଲା, ଯେନୁ କି ଅକ୍ସିଜେନ୍ ନାଇଁ ଥି। ଯେନୁ କି ଅକ୍ସିଜେନ୍ ନାଇଁ ଥି। ଆମର୍ ଆର୍ଥର ଆଟମୋସ୍ଫିୟରଟା ରିଡ୍ୟୁସିଂ ଆଟମୋସ୍ଫିୟର ଥିଲା ହୋ, ରିଡ୍ୟୁସିଂ ଆଟମୋସ୍ଫିୟର। ଆଉ ତାର୍ ସାଙ୍ଗେ ସାଙ୍ଗେ ସୋର୍ ରଖବ ଛୁଆ, ଆମର୍ ଆର୍ଥରେ ସବୁଥିରୁ କମନ୍ ଏଲିମେଣ୍ଟ କାଣା ଥିଲା? ଆମର୍ ଆର୍ଥରେ ସବୁଥିରୁ କମନ୍ ଏଲିମେଣ୍ଟ ଥିଲା ହୋ ହାଇଡ୍ରୋଜେନ୍, ଯେନ୍ଟା ବହୁତ ଜୋରରେ ଜଲୁଥିଲା। ସେଥିର୍ ଲାଗି ତ ଆମର୍ earth was just like a fiery ball. ବହୁତ ଜୋରରେ ଜଲୁଥିଲା। ଆଉ ଆମର୍ ଆର୍ଥରେ ସବୁଥିରୁ କମନ୍ ଏଲିମେଣ୍ଟ ଥିଲା ହୋ ହାଇଡ୍ରୋଜେନ୍। ଆଉ ତାର୍ ସାଙ୍ଗେ ସାଙ୍ଗେ ଛୁଆ, ଆମର୍ ଆର୍ଥର ଚାରିଆଣେ ଓଜୋନ୍ ଲେୟାର ନାଇଁ ଥି। ଯେନ୍ ମାନେ ନାଇଁ ଜାନେ ସଭେ ଧ୍ୟାନ ସେ ଶୁନ ଟିକେ। ଆମର୍ ଯେନ୍ ମଡର୍ନ ଆର୍ଥ ଅଛେ ହୋ, ଆମର୍ ଯେନ୍ ମଡର୍ନ ଆର୍ଥ ଅଛେ, ଇଟା ହେଲା ମଡର୍ନ ଆର୍ଥ। ଆମର୍ ମଡର୍ନ ଆର୍ଥର ସୋର୍ ରଖବ ଛୁଆ, ଚାରିଆଣେ ଗୁଟେ ଲେୟାରଟେ ଅଛେ, ସେଟା ହେଲା ଓଜୋନ୍ ଲେୟାର। Ozone layer. ଆଉ ସେ ଓଜୋନ୍ ଲେୟାର କାଣା କରସି? ଆମକୁ ଏନିମଲ୍ସ, ପ୍ଲାଣ୍ଟ, ଆମକୁ ଜୀବଜନ୍ତୁ ମାନଙ୍କୁ ଅଲ୍ଟ୍ରାଭାଓଲେଟ୍ ରେ ନୁ ବଞ୍ଚାସି ବା ଅତିବାଇଗଣୀ ରଶ୍ମି ନୁ ବଞ୍ଚାସି, ଯେନ୍ଟା ସନ୍ ନୁ ଆସ୍ସି। ସନ୍ ନୁ ଯେନ୍ ଅଲ୍ଟ୍ରାଭାଓଲେଟ୍ ରେ ଅଛେ, ଇ ଓଜୋନ୍ ଲେୟାରଟା କାଣା କରସି ହୋ? ସେ ଅଲ୍ଟ୍ରାଭାଓଲେଟ୍ ରେ କେ ଏବଜର୍ବ କରସି ଆଉ ତାର୍ ଭିତରେ ରଖିନେସି, ଏବଜର୍ବ କରିନେସି, ସେଥିର୍ ଲାଗି ଅଲ୍ଟ୍ରାଭାଓଲେଟ୍ ରେ ଆସି ନାଇଁ ପାରେ। ବଟ୍ ଆମର୍ ଯେନ୍ ଆଘୋର୍ ଆର୍ଥଟା ଥିଲା, ସେନୁ ଓଜୋନ୍ ଲେୟାର ନାଇଁ ଥି। ଇ ଆର୍ଥରେ ଛୁଆ ଓଜୋନ୍ ଲେୟାର ବିଲକୁଲ ବି ନାଇଁ ଥି। ମତେ କହ, ଓଜୋନ୍ ଲେୟାର ନାଇଁ ଥିଲେ କାଣା ହେବା? ଆମର୍ ସନ୍ ନୁ ଯେନ୍ ଅଲ୍ଟ୍ରାଭାଓଲେଟ୍ ରେ ଆସୁଛେ, ତାହାକେ ଅଟକଉଛେ ଓଜୋନ୍ ଲେୟାର, ଅଟକଉଛେ ଓଜୋନ୍ ଲେୟାର ତ। ଇହାଦେ ସେ ଅଲ୍ଟ୍ରାଭାଓଲେଟ୍ ରେ ଆସ୍ବା, ବଟ୍ ଆଉ ନାଇଁ ଅଟକେ, ସେଟା ଟୋଟାଲ ଆର୍ଥରେ ହିଁ ପଡ଼ବା। ବଏଲେ ଆଘୋର୍ ଟାଇମରେ ଯେହେତୁ ଓଜୋନ୍ ଲେୟାର ନାଇଁ ଥି ହୋ, UV ରେଟା ବା ଅତିବାଇଗଣୀ ରଶ୍ମିଟା ଡାଇରେକ୍ଟଲି, UV ରେଟା ଡାଇରେକ୍ଟଲି ଆମର୍ ଆର୍ଥରେ ପଡୁଥିଲା। ଏତ୍କି ଦୂର କ୍ଲିୟର ହେଲା? ବଏଲେ ମତେ କହ, ଆମର୍ ପ୍ରିମିଟିଭ୍ ଆର୍ଥ କେନ୍ତା ଥିଲା କହେଲି? ପହେଲାର point, it was just like a fiery ball. ଏଇଟା ଗୁଟେ ଫାୟାରୀ ବଲ୍ ବାଗିର୍ ଥିଲା। ସେକେଣ୍ଡ, ଆଟମୋସ୍ଫିୟର କେନ୍ତା ଥିଲା? ରିଡ୍ୟୁସିଂ। ମୋଷ୍ଟ କମନ୍ ଏଲିମେଣ୍ଟ କାଣା ଥିଲା? ହାଇଡ୍ରୋଜେନ୍। ଆଉ ଓଜୋନ୍ ଲେୟାର ନାଇଁ ଥି। ମତେ କହ, ଇ ସବୁ ଯେନ୍ କଣ୍ଡିସନ୍ ଆମେ ଯେନ୍ ଦେଖଲା ହୋ, ଆମର୍ ପ୍ରିମିଟିଭ୍ ଆର୍ଥର ଇ ଯେନ୍ ସବୁ କଣ୍ଡିସନ୍ ଦେଖଲା, ଇ କଣ୍ଡିସନରେ ମତେ କହ, ଲାଇଫ୍ ତିଆର୍ ହେଇପାରବା କେଁ? ନେଇ। ଲାଇଫ୍ ତ ଡାଇରେକ୍ଟଲି ତିଆର୍ ହେଇ ନାଇଁ ପାରେ। ଆଉ ଯଦି ତିଆର୍ ହେଲା ଆଉ କେନ୍ସି ଲାଇଫ୍ ବି ଯଦି ଗଲା ସେ କଣ୍ଡିସନ୍କେ, ତାହାକେ ମରବାର୍ କେ ପଡ଼ବା, ଇ ଫାୟାରୀ ବଲ୍ରେ ସର୍ଭାଇଭ୍ କରି ନାଇଁ ପାରେ। ସୋ ଛୁଆ, ଇନୁ ଡାଇରେକ୍ଟଲି ଆମର୍ ଲାଇଫ୍ ନାଇଁ ବାହାରି, ଡାଇରେକ୍ଟଲି ହେନ୍ଥେ ଆର୍ଥରେ ଲାଇଫ୍ ନାଇଁ ବାହାରି। ବଟ୍ ଇହାଦେ ଦେଖ, ସଭେ ଭଲସେ ବୁଝ। ଇନୁ ଲାଇଫ୍ ନାଇଁ ବାହାରବାର୍ ଲାଗି ବହୁତଟେ କଣ୍ଡିସନ୍ ଅଛେ, ଯେନ୍ତାକି ରିଡ୍ୟୁସିଂ ଆଟମୋସ୍ଫିୟର, ଯେନୁ ଅକ୍ସିଜେନ୍ ନାଇଁ ଥି, ହାଇଡ୍ରୋଜେନ୍ ମୋଷ୍ଟ କମନ୍ ଏଲିମେଣ୍ଟ ଆଉ ଓଜୋନ୍ ଲେୟାର ନାଇଁ ଥି, ଯାହାର ଦ୍ୱାରା ଲାଇଫ୍ ତିଆର୍ ହେଇ ନାଇଁ ପାରେ। କିନ୍ତୁ ଇ କଣ୍ଡିସନରେ ଛୁଆ, କେମିକାଲ ରିଏକ୍ସନ୍ ମାନେ ତ ହେଇପାରବା ନି? ଇ କଣ୍ଡିସନରେ କେମିକାଲ ରିଏକ୍ସନ୍ ମାନେ ତ ହେଇପାରବା? ହଁ, ଇ କଣ୍ଡିସନରେ ଇ ଫାୟାରୀ ବଲ୍ ଭିତରେ ଯେନ୍ ଗରମ ହଉଥିଲା, ସେନୁ ବହୁତଟେ କେମିକାଲ ରିଏକ୍ସନ୍ ମାନେ ହେଲା ବା କେମିକାଲ ଇଭଲ୍ୟୁସନ୍ ମାନେ ହେଲା। ଆଉ ସେ କେମିକାଲ ମାନେ ଯେନ୍ ରିଏକ୍ସନ୍ ହେଲା, ସେ କେମିକାଲ ମାନକର୍ନୁ ହିଁ ଆମର୍ ଲାଇଫ୍ ବାହାରଲା। ଆଉ କେନ୍ଥେ ଇନୁ କେମିକାଲ ରିଏକ୍ସନ୍ ମାନେ ହେଲା ଇ ଗରମ ଆଗ୍ କା ଗୋଲା ବା ଆମର୍ ଆର୍ଥରେ, ଆଉ ସେନୁ କେନ୍ଥେ ଲାଇଫ୍ ବାହାରବା, ଇହାଦେ ଦେଖମା ଆମେ। ବଏଲେ ଷ୍ଟାର୍ଟ କର୍ମା ହୋ, କେମିକାଲ ରିଏକ୍ସନ୍ କାଣା କାଣା ହେଲା, ଇହାଦେ ପଢ଼ାମି ଛୁଆ କେମିକାଲ ଇଭଲ୍ୟୁସନ୍। ସଭେ ଧ୍ୟାନ ସେ ଶୁନ, କେମିକାଲ ଇଭଲ୍ୟୁସନ୍ କେନ୍ଥେ ହେଲା। ଦେଖ, ଦେଖ ସଭେ, ଏ ଦେଖ, ଇଟା ହେଲା ଆମର୍ ଆଘୋର୍ ଆର୍ଥ, ଆଉ ଇଟା ହେଲା ଆମର୍ ମଡର୍ନ ଆର୍ଥ। ଇନୁ ଏତ୍କି ଷ୍ଟେଜ୍ରେ ଗଲା ପରେ ଯାକ, ଇ ସବୁ ଷ୍ଟେଜ୍ରେ ଗଲା ପରେ ଯାକ ଆମର୍ ଆର୍ଥରେ ଲାଇଫ୍ ତିଆର୍ ହେଇଛେ। ବଏଲେ ଇହାଦେ ପହେଲା ଦେଖମା ହୋ, କେମିକାଲ ଇଭଲ୍ୟୁସନ୍ ମାନେ କେନ୍ଥେ ହେଲା। ମତେ କହ ଛୁଆ, ଆମର୍ ଆର୍ଥରେ ଯେନ୍ ଟେମ୍ପରେଚର୍ ଥିଲା, ପ୍ରିମିଟିଭ୍ ଆର୍ଥରେ ହାଇ ଥିଲା କି ଲୋ ଥିଲା? ହାଇ ଥିଲା। Obviously very, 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 very high temperature ଥିଲା। ଆଉ ଇ ଯେନ୍ ହାଇ ଟେମ୍ପରେଚର୍ ଅଛେ ହୋ, ଭେରି ଭେରି ଯେନ୍ ହାଇ ଟେମ୍ପରେଚର୍ ଅଛେ, ଏତ୍କି ହାଇ ଟେମ୍ପରେଚର୍ରେ ମତେ କହ, ଇ ଆର୍ଥ ଯେନ୍ଥିନ୍ ବି ତିଆର୍ ହେଇଥିଲା, ଯେନ୍ ଏଲିମେଣ୍ଟସ୍ ମାନକୁ ବି ତିଆର୍ ହେଇଥିଲା, ସେମାନେ କମ୍ବାଇନ୍ ହେଇକରି ରହିପାରବେ? ନାଇଁ। ହାଇ ଟେମ୍ପରେଚର୍ରେ କେନ୍ସି ବି ଏଲିମେଣ୍ଟସ୍ ମାନେ କମ୍ବାଇନ୍ ହେଇକରି ରହି ନାଇଁ ପାରନ୍। ସବୁ ଏଲିମେଣ୍ଟସ୍ ମାନେ ଧୁରିଆ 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 ଧୁରିଆକେ ପଲାବାର୍କେ ଚେଷ୍ଟା କରସନ୍। ଆଉ ସେଥିର୍ ଲାଗି ଛୁଆ, ଇ ହାଇ ଟେମ୍ପରେଚର୍ରେ, ଡ୍ୟୁ ଟୁ ହାଇ ଟେମ୍ପରେଚର୍, ଆମର୍ ଆର୍ଥରେ ଯେହେତୁ ଆଘ ହାଇ ଟେମ୍ପରେଚର୍ ଥିଲା, ଆମର୍ ଆର୍ଥରେ ଏଲିମେଣ୍ଟସ୍ ମାନେ ଧୁରିଆ ଧୁରିଆକେ ପଲଉଥିଲେ, ଆଉ ସବୁ ଏଲିମେଣ୍ଟସ୍ ମାନେ ଏଟୋମିକ୍ ଫର୍ମରେ ରହୁଥିଲେ, ଏଟୋମିକ୍ ଫର୍ମ ବା ଏଟମ୍ ବା ପରମାଣୁ ହିସାବେ ରହୁଥିଲେ। କାର୍ବନ ଖାଲି କାର୍ବନ ପରମାଣୁ ସାଙ୍ଗେ ରହୁଥିଲା। ସେ ଅକ୍ସିଜେନ୍ ସାଙ୍ଗେ ମିଶିକରି କାର୍ବନ ଡାଇଅକ୍ସାଇଡ୍ ନାଇଁ ବନଉଥେ, ନାଇଁ, ନାଇଁ, ନାଇଁ। ଟେମ୍ପରେଚର୍ ବହୁତ ହାଇ ଅଛେ ବୋଇଲେ କାର୍ବନଟା କାର୍ବନ ବାଗିର୍ ହେଇକରି ରହୁଥିଲା। ହାଇଡ୍ରୋଜେନ୍ ଖାଲି ହାଇଡ୍ରୋଜେନ୍ ବାଗିର୍ ହେଇକରି ରହୁଥିଲା, ହାଇଡ୍ରୋଜେନ୍ ବାଗିର୍। ନାଇଟ୍ରୋଜେନ୍ ଖାଲି ନାଇଟ୍ରୋଜେନ୍ ବାଗିର୍, ସଲଫର ସଲଫର ବାଗିର୍, ଫସ୍ଫରସ୍ ଫସ୍ଫରସ୍ ବାଗିର୍। ଆଉ ସବୁ ଏଲିମେଣ୍ଟ ମାନେ ଖାଲି ତାକର୍ ଏଟମ୍ ବା ପରମାଣୁ ହିସାବେ ଏକଲା ଏକଲା ରହୁଥିଲେ। दोस्त दोस्त ना रहा। ସଭେ ଏକଲା ଏକଲା ରହୁଥିଲେ ସବୁ ଏଲିମେଣ୍ଟସ୍ ମାନେ। କ୍ଲିଅର୍ ହେଲା? କ୍ଲିଅର୍ ହେଲା ସଭେ? ବେସ୍। ବୋଇଲେ ଆର୍ଥରେ ଆଘରୁ କାଣା ଥିଲା? ଭେରି ହାଇ ଟେମ୍ପରେଚର୍ ଥିଲା, ସେଥିର୍ ଲାଗି ସବୁ ଏଲିମେଣ୍ଟସ୍ ମାନେ ଏଟୋମିକ୍ ଫର୍ମରେ ରହୁଥିଲେ। ବଟ୍ ହେଲା କାଣା ହୋ, ଇ ହାଇ ଟେମ୍ପରେଚର୍ ଯେନ୍ ଥିଲା, ଆମର୍ ଆର୍ଥଟା ଛୁଆ ଧୀରେ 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 କୁଲ୍ ହେଇ ବସଲା, ଧୀରେ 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 ଥଣ୍ଡା ହେଇ ବସଲା। ଧୀରେ ଧୀରେ କରି, ଡାଇରେକ୍ଟଲି ଏନ୍ତା ଥଣ୍ଡା ନାଇଁ ହୁଏ, ଧୀରେ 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 ଥଣ୍ଡା ହେଇ ବସଲା। ଯେତେବେଲେ ଆମର୍ ଆର୍ଥଟା ଏନ୍ତା ଥଣ୍ଡା ହେଇ ବସଲା, ଦେଖ, when earth gets cooled, ଆମର୍ ଆର୍ଥ ଯେତେବେଲେ ଟିକେ ଟିକେ କରି ଥଣ୍ଡା ହେଇ ବସଲା ହୋ, ସେ ଟାଇମ୍ରେ ହେଲା କାଣା? ଯେନ୍ ଇ ଏଟମ୍ ମାନେ ଥିଲେ, ସବୁ ଏଟମ୍ ମାନେ ପାସ୍କେ ପାସ୍କେ ଆସବେ। ଦେଖ, ଗରମ ହେଲେ ଏଟମ୍ ମାନେ ଧୁରିଆ ଧୁରିଆ ପଲାସନ୍, ବୋଇଲେ ଥଣ୍ଡା ହେଲେ ପାସ୍କେ ପାସ୍କେ ଆସସନ୍। ହଁ, ବୋଇଲେ ଯେତେବେଲେ ଆର୍ଥଟା କୁଲ୍ ହେଲା, ସବୁ ଏଟମ୍ ମାନେ ପାସ୍କେ ପାସ୍କେ ଆସଲେ। ଆଉ ସେ ସବୁ ଏଟମ୍ ଯେନ୍ତା carbon, hydrogen, nitrogen, sulphur, phosphorus, oxygen, ଯାହା ବି ଏଟମ୍ ଥିଲେ, ସେ ସବୁ ଏଟମ୍ ମାନେ କମ୍ବାଇନ୍ ହେଲେ। ସେ ସବୁ ଏଟମ୍ ମାନେ କମ୍ବାଇନ୍ ହେଲେ, ଆଉ କମ୍ବାଇନ୍ ହେଇ ହେଇ କରି ବହୁତଟେ ସିମ୍ପୁଲ୍ ଅର୍ଗାନିକ୍ ମଲିକୁଲ୍ ମାନେ ତିଆର୍ କଲେ, ଅଣୁ ମାନେ ତିଆର୍ କଲେ। ସରି, ସିମ୍ପୁଲ୍ ଇନ୍ଅର୍ଗାନିକ୍ ମଲିକୁଲ୍ ମାନେ ତିଆର୍ କଲେ, ଇନ୍ଅର୍ଗାନିକ୍ ମଲିକୁଲ୍। ଛୋଟ୍ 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 ଇନ୍ଅର୍ଗାନିକ୍ ମଲିକୁଲ୍ ମାନେ ତିଆର୍ କଲେ। ଦେଖ, ଯେନ୍ତା କି ହାଇଡ୍ରୋଜେନ୍ ତିଆର୍ ହେଲା, ନାଇଟ୍ରୋଜେନ୍ ତିଆର୍ ହେଲା, ୱାଟର୍ ଭେପର୍ ତିଆର୍ ହେଲା, ମିଥେନ୍ ତିଆର୍ ହେଲା, ଏମୋନିଆ ତିଆର୍ ହେଲା, ଇ ସବୁ ସିମ୍ପୁଲ୍ ଇନ୍ଅର୍ଗାନିକ୍ ମଲିକୁଲ୍ସ ମାନେ ଆନ୍। କ୍ଲିଅର୍ ହେଲା? ବୁଝି ହେଲା କି ନାଇଁ ହେଲା? ସବୁ ସିମ୍ପୁଲ୍ ଇନ୍ଅର୍ଗାନିକ୍ ମଲିକୁଲ୍ ମାନେ ତିଆର୍ ହେଲେ କେନୁ? ଏଟମ୍ ନୁ। ଇ ଏଟମ୍ ନୁ ବହୁତଟେ ସିମ୍ପୁଲ୍ ଇନ୍ଅର୍ଗାନିକ୍ ମଲିକୁଲ୍ସ ମାନେ ତିଆର୍ ହେଲେ ଆର୍ଥ ଯେତେବେଲେ ଥଣ୍ଡା ହେଲା। ଏତେ ଦୂର୍ ବୁଝି ହେଲା ହୋ? ଆଗକେ ଦେଖମା, ଆଗକେ ଦେଖ। ବୋଇଲେ ଦେଖ, ହେଲା କାଣା? ପହେଲା ଟେମ୍ପରେଚର୍ ହାଇ ଥିଲା, ହାଇରୁ ତାପରେ ଟେମ୍ପରେଚର୍ କାଣା ହେଲା? ଟିକେ ବାଗିର୍ କୋଲ୍ଡ ହେଲା। ଟିକେ ବାଗିର୍ ଯେତେବେଲେ ଥଣ୍ଡା ହେଲା, ଏଟମ୍ ମାନେ ଇନ୍ଅର୍ଗାନିକ୍ ମଲିକୁଲ୍ ବନଲେ। ତାର୍ ପରେ ଫେର୍ କିଛି ଦିନ ପରେ ହୋ, କିଛି ଦିନ ବୋଇଲେ ଦିନେ ଦୁଇ ଦିନ ନାଇଁ, କିଛି ଥାଉଜେଣ୍ଡ ଲାଖ୍ ବରଷ ପରେ, କିଛି ଇୟର୍ ପରେ ବା କିଛି ଟାଇମ୍ ପରେ ଆମର୍ ଆର୍ଥ କାଣା ହେଲା? ଫେର୍ ଟିକେ କୁଲ୍ ହେଇଗଲା। ଦେଖ, ଆଘ ପୁରା ହାଇ ଟେମ୍ପରେଚର୍ ଥିଲା, ଦିନାଦୁ ପରେ ଟିକେ ଥଣ୍ଡା ଚିଲ୍ ହେଲା, ତାର୍ ଫେର୍ ଦିନାଦୁ ପରେ ଆଉ ଟିକେ ଥଣ୍ଡା ହେଲା। ଆମର୍ ଆର୍ଥ ଆଉ ଟିକେ ଥଣ୍ଡା ହେଲେ କାଣା ହେବା କହ? ଦେଖ, ପହେଲାର୍ ଥର ଯେତେବେଲେ ଥଣ୍ଡା ହେଇଥିଲା, ଏଟମ୍ ମାନେ ମିଶି ମିଶି ମଲିକୁଲ୍ ହେଇଥିଲେ ୟାର୍। ସୋର୍ କର, ସିମ୍ପୁଲ୍ ଇନ୍ଅର୍ଗାନିକ୍ ମଲିକୁଲ୍ ହେଇଥିଲେ, ଇନୁ ଲେଖିଛେଁ। ଆଉ ଟିକେ ଯେତେବେଲେ ଥଣ୍ଡା ହେଲା, ଇ ସିମ୍ପୁଲ୍ ଇନ୍ଅର୍ଗାନିକ୍ ମଲିକୁଲ୍ ମାନେ ଫେର୍ ପାସ୍କେ ପାସ୍କେ ଆସବେ ନି। ଗରମ ହେଲେ ଧୁରିଆ ଧୁରିଆକେ ପଲାସନ୍, ଆଉ ଥଣ୍ଡା ହେଲେ ପାସ୍କେ ପାସ୍କେ ଆସନ୍। ବୋଇଲେ ଆର୍ଥ ଯେତେବେଲେ ଆଉ ଟିକେ ଟିକେ କୁଲ୍ ହେଲା ଆଉ ଟିକେ କୁଲ୍ ହେଲା ବେଲେ ସବୁ ଇନଅର୍ଗାନିକ୍ ମଲିକୁଲ ମାନେ ଫିର୍ ପାସ୍କେ ପାସ୍କେ ଆସ୍ଲେ ହୋ, ଆଉ ସଭେ ରିଏକ୍ସନ୍ କରି ବସ୍ଲେ, ରିଏକ୍ସନ୍। ହାଇଡ୍ରୋଜେନ୍ ୱାଟର ଭେପର ସାଙ୍ଗେ, ମିଥେନ୍ ସାଙ୍ଗେ, ଏମୋନିଆ ସାଙ୍ଗେ, ଯେ ଯାହାର ସାଙ୍ଗେ ପାରଲେ ରିଏକ୍ସନ୍ କରି ବସ୍ଲେ। ଆଉ ରିଏକ୍ସନ୍ କରି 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 ସେମାନେ କାଣା ବନାଲେ? ସେମାନେ ରିଏକ୍ସନ୍ କରି କରି ଆମର୍ ଆର୍ଥରେ ସିମ୍ପଲ୍ ଅର୍ଗାନିକ୍ ମଲିକୁଲ୍ସ ମାନେ ବନାଲେ, ସିମ୍ପଲ୍ ଅର୍ଗାନିକ୍ ମଲିକୁଲ୍ସ। ସେମାନେ ଆର୍ଥରେ ଆମର୍ ବହୁତଟେ ସିମ୍ପଲ୍ ଅର୍ଗାନିକ୍ ମଲିକୁଲ୍ସ ମାନେ ବନାଲେ, ସିମ୍ପଲ୍ ଅର୍ଗାନିକ୍ ମଲିକୁଲ୍ସ। ପହଲା ଏଟମ୍ ନୁ ବନଲା ଇନଅର୍ଗାନିକ୍ ମଲିକୁଲ୍ସ, ଆଉ ସେ ଇନଅର୍ଗାନିକ୍ ମଲିକୁଲ୍ସ ନୁ ବନଲା ତାପରେ କାଣା? Simple organic molecules. ଏତ୍କି ଦୂର କ୍ଲିୟର ହେଲ? କ୍ଲିୟର ହେଲ ସଭେ? ବେସ୍। ଆଉ ସେ ସିମ୍ପଲ୍ ଅର୍ଗାନିକ୍ ମଲିକୁଲ୍ସ ମାନେ କାଁ କାଣା ବନିଥିଲେ ହୋ? କେନ୍ କେନ୍ ଅର୍ଗାନିକ୍ ମଲିକୁଲ୍ସ ବନିଥିଲେ ସେ ଟାଇମ୍ରେ ଆମର୍ ପୃଥିବୀରେ? ଦେଖ, ପହେଲା ବନିଥିଲେ ବହୁତଟେ ସିମ୍ପଲ୍ ଅର୍ଗାନିକ୍ ସୁଗର ମଲିକୁଲ୍ସ ମାନେ। ଫାର୍ଷ୍ଟ ଇୟର୍ରେ ଥିଲା ଇଥିର୍ ବାବଦରେ, ଆଉ ସେକେଣ୍ଡ ଇୟର୍ରେ ବି ଅଛେ, ମଲିକୁଲାର ବାୟୋଲୋଜି ଚାପ୍ଟରରେ ଅଛେ ଇ ସବୁ। ଶୁନ, ସିମ୍ପଲ୍ ଅର୍ଗାନିକ୍ ମଲିକୁଲ୍ସ ମାନେ କାଁ କାଣା ଥିଲେ? ସିମ୍ପଲ୍ ଅର୍ଗାନିକ୍ ମଲିକୁଲ୍ସ ଯେନ୍ତା କି ବହୁତଟେ ସିମ୍ପଲ୍ ସୁଗର ଥିଲେ ହୋ, ଯେନ୍ତା କି ରାଇବୋଜ୍, ଡିଅକ୍ସିରାଇବୋଜ୍, ଇ ସବୁ ସୁଗର ମାନେ ଥିଲେ। ବହୁତଟେ ନାଇଟ୍ରୋଜିନସ୍ ବେସ୍ ମାନେ ବନଲେ, ଯେନ୍ତା କି ପ୍ୟୁରିନ୍ସ, ପିରିମିଡିନ୍ସ ବନଲେ, ଏମିନୋ ଏସିଡ୍ ମାନେ ବନଲେ, ଗ୍ଲିସେରଲ୍ ମାନେ ବନଲେ, ଫ୍ୟାଟି ଏସିଡ୍ ମାନେ ବନଲେ। ଇ ସବୁ ସିମ୍ପଲ୍ ଅର୍ଗାନିକ୍ ମଲିକୁଲ୍ ତିଆର୍ ହେଲା ଆମର୍ ଆର୍ଥରେ। ଏତେ ଦୂର ବୁଝି ହେଲା? ବୁଝି ହେଲା ସମକିରର୍? ବଏଲେ ଭଲ୍ସେ ଦେଖମା ସଭେ, ଇହାଦେ ଥରେ ଏଥିରେ ଦେଖମା। ଆର୍ଥର ଟେମ୍ପରେଚର ଯେହେତୁ ଆଗରୁ ହାଇ ଥିଲା, ସବୁ କେନ୍ ଫର୍ମରେ ରହୁଥିଲେ? ଏଟମ୍। ଟିକେ ଥଣ୍ଡା ହେଲା, ଇ କେନ୍ ଫର୍ମରେ କନଭର୍ଟ ହେଇଗଲେ? ଇନଅର୍ଗାନିକ୍ ମଲିକୁଲ୍ସ। ଆଉ ଟିକେ ଥଣ୍ଡା ହେଲା, ଇ କେନ୍ କନଭର୍ଟ ହେଇଗଲେ କହ? Simple organic molecules. ଦେନ୍ କାଣା ହେଲା ହୋ? ଆମର୍ ଆର୍ଥ ଫେର୍ କିଛି ଦିନ ଗଲା, ଫେର୍ କିଛି ଦିନ ଗଲା ଛୁଆ, ଥଣ୍ଡା ହଉଥିଲା ନାଇଁ?